ମାତ୍ର 2900ରେ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆପଣମାନଙ୍କର ପଲେଇ ଆଇଛେ, ମନଛୁଆଁ କଲେକ୍ସନ ମାନେ ସବୁ ସପ୍ଟା ପ୍ୟାଟର୍ନରେ ଆସବା। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆସିଛେ। ଆଜିର ଭିଡିଓଟା ମିସ୍ ନାଇଁ କରବେ। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅନା ହେଇଛେ ଆପଣମାନଙ୍କର ଲାଗି। ଯେନ୍ଟା ନେବେ ମାତ୍ର 2900 ଟଙ୍କା ପଡୁଛେ। ବ୍ଲାଉଜ ପିସ୍ କେନ୍ସିଥି ନାଇନ, ବିନା ବ୍ଲାଉଜ ପିସ୍ ବାଲା ଶାଢ଼ୀ ମାନେ। ବାକି ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ। ଦେଖୁନ୍, ବ୍ଲୁରେ ଏଇଟା ଲାଇଟ୍ ପିଙ୍କ ଅଛେ, ବହୁତ ସୁନ୍ଦର ଲାଗୁଛେ। ତାର ଆଁଚଲଟା ବି ବହୁତ ବଢ଼ିଆ ଅଛେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇଟା ବି ସପ୍ଟା ପ୍ୟାଟର୍ନ ଅଛେ, ମଜୁର ବର୍ଡରରେ ଅଛେ, ଗୋଲ୍ଡେନ ଆର୍ ମେରୁନ୍ କଲର କମ୍ବିନେସନ ଅଛେ। ବହୁତ ବଢ଼ିଆ ଲାଗବା ଶାଢ଼ୀଟା। ଦେଖୁନ୍, ମାତ୍ର 2900 ଟଙ୍କା। ଦେଖୁନ୍, ଏତେ ସୁନ୍ଦର ଶାଢ଼ୀଟେ ମାତ୍ର 2900ରେ। ପୁରା ବେଷ୍ଟ ବେଷ୍ଟ କଲେକ୍ସନ ମାନେ ଅନା ହେଇଛେ ଆପଣମାନଙ୍କର ଲାଗି, ବଢ଼ିଆ ବଢ଼ିଆ ଡିଜାଇନ ମାନେ। ଏଇଟା ବି ସେମ୍ ଦେଖୁନ୍, ସପ୍ଟା କଲେକ୍ସନ, ଏଇଟା ବି ବହୁତ ବଢ଼ିଆ ଲାଗବା। ଦେଖୁନ୍, ତାର କଲର କମ୍ବିନେସନ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲର କମ୍ବିନେସନ ମାନେ ଅଛେ। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅନା ହେଇଛେ। ତାର ଆଁଚଲଟା ବି ଦେଖୁନ୍, ଏନ୍ତା ଫୁଲ୍ ଗର୍ଜିୟସ୍ ଅଛେ, ବହୁତ ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍ କେନ୍ସିଥି ନା ଆସେ। ଆପଣମାନେ ଯେନ୍ଟା ବି ପସନ୍ଦ କରୁଛନ୍, ଜଲ୍ଦି ସ୍କ୍ରିନସଟ୍ ମାରିକି ଅର୍ଡର କରିପାରବେ। ଅନଲାଇନର ସୁବିଧା ଆମର ପାଖେ ଅଛେ, ଅନଲାଇନ ବି ଅର୍ଡର କରିପାରବେ, ଆମର ଷ୍ଟୋରକେ ବି ଭିଜିଟ୍ କରି କରି ନେଇ ପାରବେ। ଦେଖୁନ୍, ତାର ଆଁଚଲ ବି ବହୁତ ବଢ଼ିଆ ଅଛେ ତାର, ବହୁତ ସୁନ୍ଦର ଶାଢ଼ୀ ଗୁଟେ। ଦେଖୁନ୍, ବହୁତ ବଢ଼ିଆ ଲାଗବା। ଦେଖୁନ୍, ତାର ଆଁଚଲ ବି ବହୁତ ସୁନ୍ଦର ଅଛେ। ଆଉ ଗୁଟେ ଦେଖମା ହେନ୍ତା ସପ୍ଟା ପ୍ୟାଟର୍ନଟେ। ଦେଖୁନ୍, କେତେ ସୁନ୍ଦର କଲେକ୍ସନଟେ, ଏଇଟା ବି ମାତ୍ର 2900 ଟଙ୍କା ପଡୁଛେ। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। କ୍ୟାସ୍ ଅନ୍ ଡେଲିଭରିର ସୁବିଧା ଆମର ପାଖେ ନାଇଁନ। ଅନଲାଇନ୍ ପେମେଣ୍ଟ କିଛି ଅସୁବିଧା ନାଇଁନ, ଅନଲାଇନ୍ ପେମେଣ୍ଟ କଲେ ସବୁ ଆଡ଼କେ ପଠା ହଉଛେ, ବହୁତ ବଢ଼ିଆ ହିସାବେ ପହଞ୍ଚି ପାରୁଛେ ସବୁ ଜାଗା ନିକେ ଅନଲାଇନ୍ କଲେ ବି। ଆର୍ କ୍ୟାସ୍ ଅନ୍ ଡେଲିଭରିର ସୁବିଧା ଆମର ପାଖେ ନାଇଁନ। ଆର୍ ସିପିଂ ଚାର୍ଜେସ୍ ସବୁ ଶାଢ଼ୀରେ ଲାଗ୍ବା। ଆପଣ ଯଦି ଖଣ୍ଡେ ନଉଛନ୍ ଓଡ଼ିଶା ଭିତରେ ବେଲେ 60, ଦୁଇଟା ନଉଛନ୍ ବେଲେ 120, ହେନ୍ତା ଗୁଟେ ଗୁଟେ ଶାଢ଼ୀକେ 60-60 ଟଙ୍କା ଲାଗୁଛେ ଓଡ଼ିଶା ଭିତରେ। ଆର୍ ଓଡ଼ିଶା ବାହାରେ ନଉଛନ୍ ବେଲେ ଗୁଟେ ଶାଢ଼ୀକେ 120 ଟଙ୍କା ସିପିଂ ଚାର୍ଜେସ୍ ଲାଗୁଛେ। ଆଉ ଗୁଟେ ଦେଖୁନ୍, ଏଇଟା ବହୁତ ସୁନ୍ଦର କଲେକ୍ସନଟେ, ଗୋଲ୍ଡେନରେ ମେରୁନ୍ ପଲେଇ ଆସବା, ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା। ମଜୁର ପ୍ୟାଟର୍ନରେ ଅଛନ୍, ମାତ୍ର 2900 ଟଙ୍କା ପଡୁଛେ ଆପଣଙ୍କର ଲାଗି ଏଇଟା। ଆପଣମାନେ ଆମର ଚ୍ୟାନେଲରେ ଯଦି ନୂଆ ଦେଖୁଛନ୍, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନା ଭୁଲବେ, ଆର୍ ଫଲୋ କରବାର୍ ଲାଗି ନା ଭୁଲବେ। ଆମର ଫେସବୁକ୍ ପେଜରେ ଫଲୋ କରୁନ୍, ଆର୍ ୟୁଟ୍ୟୁବରେ ଦେଖୁଛନ୍ ବେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରି ରଖିଦଉନ୍। ଏନ୍ତା ନୂଆ ନୂଆ ଭିଡିଓ ତ ଆମେ ସବୁବେଲେ ଆନୁଥିସୁଁ, ଏନ୍ତା କମ୍ ରେଞ୍ଜରେ ବଢ଼ିଆ ବଢ଼ିଆ ଡିଜାଇନ ମାନେ ଆପଣମାନଙ୍କର ଲାଗି। ଏଇଟା ଗୋଟେ ଦେଖୁନ୍, ଅରେଞ୍ଜରେ ଗ୍ରୀନ୍ ଅଛେ, ବହୁତ ସୁନ୍ଦର ଶାଢ଼ୀ ଗୋଟେ ଏଇଟା ବି। ଦେଖୁନ୍, ନୂଆ ଡିଜାଇନ, ନୂଆ ପ୍ୟାଟର୍ନରେ ଅଛେ ଏଇଟା। ସେ ଆଠଟା ବର୍ଡରର ଧଡ଼ିର ଡିଜାଇନ ଏଇଟା। ଦେଖୁନ୍, ବାକି ଏଇଟା ସିଙ୍ଗଲ ଧଡ଼ି, ଏଇଟା ସିଙ୍ଗଲରେ କରାହେଇଛେ, ଡିଜାଇନଟା ହେନ୍ତା ଏ। ଏଇଟା ଗୋଟେ ଦେଖୁନ୍, ସପ୍ଟା ପ୍ୟାଟର୍ନରେ ଅଛେ, ମାତ୍ର 2900 ଟଙ୍କା ପଡ଼ବା। ବହୁତ ସୁନ୍ଦର ଶାଢ଼ୀ ଗୋଟେ, ବହୁତ ହି ବଢ଼ିଆ ଲାଗ୍ବା ଶାଢ଼ୀଟା ଆପଣମାନେ ପିନ୍ଧିଥିବେ ବେଲେ। ଦେଖୁନ୍, ମଜୁର ପ୍ୟାଟର୍ନରେ ଅଛେ, ମାତ୍ର 2900 ଟଙ୍କା। ଆପଣମାନେ ଆମର ଭିଡିଓ ଦେଖିଥିବାରୁ ଏତେ ଦୂର ତକ୍ ବହୁତ ବହୁତ ଧନ୍ୟବାଦ। ସବକୁ ମୋର ଜୁହାର।